ଆଉ ଇଟା ମୁଇଁ ପୂଜା ଘରୁ ମୋର୍ ଭିଡିଓକେ ଷ୍ଟାର୍ଟ କରିଛେଁ। ସବୁ ତଲ୍ ଉପର୍ ମୋର୍ ସଫା ସବୁ ସରିଗଲା। ଆଉ ଘର ଇଟା ପୂଜା ଘର୍ ଗୁଟେ ଦିନ ଆଗରୁ ମୁଇଁ ସଫା କରିଦେଇଥିଲି। ଆଉ ଇଟା ସବୁ ଇଟା ସେ ଖରାପ୍ ହେଇଯାଇଥିଲେ, ହେଥିର୍ଲାଗି ପୂଜାପୂଜି କିଛି ନି କରିଥିଲି। ହେଥିର୍ଲାଗି ପୁରା ଧୁଲା ଜାଲି ଯେତେ ସବୁ ହେଇଯାଇଥିଲା। ଆଉ ସେଥିର୍ଲାଗି ଆଉ ମହାପୁରୁକେ ତ ଇଟା ଛେତୁକ୍ ସରିଲା ପରେ ଏକା ସଫା କରବାର୍ କଥା। ହେଥିର୍ଲାଗି ମୁଇଁ 13 ଦିନ୍ ତକ୍ ତ ନି ବୋଇଲେ 14 ଦିନର୍ ଦିନେ ଇଟା ମୁଇଁ କରୁଛେଁ। ସଫା କରିଦଉଛେଁ ସବୁ। ମହାପୁରୁକେ ଭଲ୍ କରି ପୁଛି ପୁଛା ଦେମି। ଜାଗାକେ ଭଲ୍ କରି ଆଘ ପୁଛିଦେଲି ଆଉ ପେପର୍ କରି କରି ଏନ୍ତା ସବୁ ମହାପୁରୁକେ ପୁଛି ପୁଛି କରି ଇଟା ମୁଇଁ ଭଲ୍ କରି ରଖିଦେବି। ଯେନ୍ତାକି ଆଉ ମାସ୍କେ ଥରେ କରସିଁ, ଆଉ ମରିଗଲେ ତ ଯେତେ ଦିନ୍ ହେଲେ ବି କରସିଁ। ସବୁ ସଫା କର୍ନୁ ଆର୍ ମହାପୁରୁ କାଁ କରି ଥିବେ ବୋଲିକରି। ଆଉ ଇଟା ମୁଇଁ ସବୁ ମହାପୁରୁକେ ପୁଛି ପୁଛା କରି ସବୁକେ ମୁଇଁ ରଖିଦେବି। ଆଉ ତାପରେ ପୂଜା କରିଦେମା। ପୂଜା, ଇଟା ସବୁ ପୂଜା କରିଦଉଛେଁ। ବାପା ଥିଲେ ଆଗ କରସନ୍, ବାପା, ଆମେ ସମସ୍ତେ ମିଶିକରି କରସୁଁ। ଅଲଗା ଅଲଗା ଇଟା ଆଗ କରସନ୍, ବାକି ଇଟା କେହି ନି ଥିଲେ ବୋଲେ ମୁଇଁ ମନ୍ ଖୁସି କରି ପୁଛାପୁଛି କଲି। ଆଉ ଇଟା ତାପରେ ଆପଣମାନକେ ଆଗକେ ଦେଖାବି। ନମସ୍କାର, ଅଙ୍କିତା ଆରାଧ୍ୟା ସମ୍ବଲପୁରୀ ବ୍ଲଗ୍କେ ଆପଣମାନକେ ସ୍ୱାଗତ। ଆଉ ଆଜି ହଉଛେ ରବିବାର। ଇଟା ରବିବାର ଦିନ ମୋର୍ କାମ୍ ସବୁ ସରିଗଲା, ପୂଜା ପାଠ ସବୁ ସରିଗଲା। ଆଉ ଆଜି ଆପଣମାନକେ ଗୁଟେ ନୂଆ ରେସିପି ଦେଖାବି, ଗୁଟେ ବିରିୟାନୀର ଗୁଟେ ରେସିପି ଦେଖାବି। ବିରିୟାନୀର ଗୁଟେ ଆପଣମାନକେ ଗୁଟେ ରେସିପି ଦେଖାବି। ଆଉ ମାଟି ହାଣ୍ଡିରେ ବିରିୟାନୀ କରିକି ଗୁଟେ ବିରିୟାନୀ ଆପଣମାନକେ ଦେଖେଇଥିଲି। ଆଉ ସେଟା ହଉଛେ ମୋର୍ ନାନୀ ଘରେ। ମୋର୍ ନାନୀ ସେଟା ତାର୍, ସେ ଯେନ୍ତା କରି କରସି, ମୁଇଁ ସେନ୍ତା କରି ସେଟା କରି କରି ଦେଖେଇଥିଲି। ତାର୍ ହିସାବରେ ସେ ଯେନ୍ତା କରସି ହେନ୍ତା ମୁଇଁ ବି କରସି। ମୁଇଁ ଦୁଇ ତିନ୍ ପ୍ରକାରର କରସି। ବାକି ଗଞ୍ଜିରେ କରସି, ସବୁଥି କରସି ବାକି। ଆଉ ଆଜି ଚିକେନ୍ ବିରିୟାନୀ କରବି, ଛୁଆମାନଙ୍କର୍ ଫେଭରାଇଟ୍ ପସନ୍ଦ। ସେମାନେ ପ୍ରାୟ ମାସ୍କେ ଥରେ ଜରୁରୀ ସେମାନେ ବିରିୟାନୀ ଖାଏବାର୍ ଲାଗି। ଆଉ କିଣି ଆନବ ତ ବହୁତ୍ ରେଟ୍, ହେନ୍ତା ବି ଖର୍ଚ୍ଚା ହେସି ବେଶୀ। ବାକି କରିଦେଲେ ସେମାନେ ଦୁଇ ପହର୍ କରି ଖାଏବେ, ତାକର୍ ମନ୍ ପୁର୍ଲା ଏତ୍କି। ଆଉ ହେଥିର୍ଲାଗି ମୁଇଁ ଆଜି ତାକର୍ ମନ୍ ପସନ୍ଦର ବହୁତ୍ ଦିନୁ ଆଉ ସେ ଖରାପ୍ ହେଇଯାଇଥିଲେ, ହେଥିର୍ଲାଗି କିଛି ନି କରିଥି, ସେଥିର୍ଲାଗି ଆଜି କରିଦେମା। ଆଉ ଦେଖାମି ଆଗ୍କେ କାଣା ମୁଇଁ ସବୁ କରୁଛେଁ, ଆପଣମାନକେ ଟିକି ନିକି କରି Aରୁ Z ଦେଖାବି ଆପଣମାନକେ। ଆଜି ଆପଣମାନକେ ଗୁଟେ ନୂଆ ରେସିପି ଆଗ ବନେଇ କରି ଦେଇଥିଲି ଗୁଟେ ଚିକେନ୍, ଇଟା ଖାଲି ଇଟା ଭେଜ୍ ବିରିୟାନୀ, ବୋଲେ ସାଧା ବିରିୟାନୀ ଆଉ ମଟନ୍ ଝୋଲ୍ର। ଆଜି ଆପଣମାନକେ ଦେଖାବି ଚିକେନ୍ ବିରିୟାନୀ, ବାବୁ ଆଜ୍ଞା ସବକର୍ ଫେଭରାଇଟ୍। ଆଉ ଇଟା ଚିକେନ୍ ଆନିଥିଲେ ବଡ଼ ବଡ଼, ଇଟା ବିରିୟାନୀ ଟାଇପ୍ର ଇଟା ଚିକେନ୍ ଅଣା ହେଇଥିଲା। ଆଉ ଇଟା ମୁଇଁ ସେଟାକେ ଭଲ୍ କରି ସାଫ୍ କରି ଇଟା ଧୁଇ ଧୁଆ ଦଉଛେଁ ଆଘ ପହେଲା କରି, ଯେନ୍ତାକି ସାଫ୍ ହେଇଯିବା। ହେଥିର୍ଲାଗି ଇଟା ଭଲ୍ କରି ଧୁଇ ଧୁଆ ଦେଇକରି ତାହାକେ ମ୍ୟାରିନେଟ୍ କରି କରି ଇଟା ଅଧା ଘଣ୍ଟା, ହଁ, ସବୁ କରଲା ବେଲ୍କେ ପୁରା ଅଧା ଘଣ୍ଟା ହେଇଯାଏସି। ସବୁ ମସଲା ମସଲି କରବାର୍, ଇଟା ସବୁ କଟାକୁଟି କଲା ବେଲ୍କେ ଇଟା ମ୍ୟାରିନେଟ୍ ହେଇଯିବା। ଆଉ ଇଟାକେ ଭଲ୍ କରି ଧୁଇ ଧୁଆ ଦେଲି। ଆଉ ଏଥିରେ ଦେମା, ପହେଲା କରି ମୁଇଁ ହଲ୍ଦି ପାଉଡର୍ ଦେଇଦେଲି, ମିର୍ଚା ପାଉଡର୍ ଦେଇଦେଲି, ତାପରେ ସେଥିରେ ଟିକେ ନୁନ୍ ଦେଇଦେଲି, ଜଷ୍ଟ ଟିକେ, ବେଶୀ ନାଇଁ, ଯେନ୍ତାକି ସେଥିରେ ଟିକେ ଭେଦବା। ଆଉ ଏଥିରେ ମୁଇଁ ଇଟା 5-6 ଚାମଚ, ଇଟା ଟିକେ ପତଲା ଥିଲା ଦହି, ସେଥିର୍ଲାଗି ମୁଇଁ ଟିକେ ଅଧିକ୍ ଦେଲି, ଅଧା ଗିନା ପୁରା ଦେଲି, ବେଶୀ ନାଇଁ। ଆଉ ସେଟାକେ ଭଲ୍ କରି ପୁରା ମ୍ୟାରିନେଟ୍ କରିଦେବି। ଆପଣମାନେ ଲେମ୍ବୁ ଥିଲେ ଲେମ୍ବୁରେ ବି କରିପାରବେ, ଦହି ଯଦି କାହାର ପସନ୍ଦ ନାଇଁ ନା, ଦହିରେ ନି କରି କରି। ବାକି ଦହିରେ କଲେ ଜଣା ନି ପଡ଼େ ମୁଇଁ ଇଟା ଦହି ଲଗେଇଛନ୍ ବୋଲିକରି। ବାକି ମ୍ୟାରିନେଟ୍ କରି ରଖିଦେଲି। ଆଉ ଇଟା ମୁଇଁ ହାଣ୍ଡିରେ ବସାବି। ମୁଇଁ ଇଟା ଚିକେନ୍, ଇଟା ବିରିୟାନୀର ହାଣ୍ଡି, ଚିକେନ୍ ବିରିୟାନୀ, ମାଟି ହାଣ୍ଡିର ଚିକେନ୍ ବିରିୟାନୀ। ଆଉ ମୋର୍ ଇଟା ଗଞ୍ଜ, ମୋର୍ ଯେନ୍ ଇଟା କାଣା ମାଟି ହାଣ୍ଡି ଗରମ୍ ହେଇଯାଇଥିଲା, ସେଥିରେ ମୁଇଁ ସୁର୍ଷୋ ତେଲ୍ ପହେଲା କରି ପକେଇ ଦେଇଥିଲି। ଆଉ ସେଥିରେ ପହେଲା କରି ପିଆଜ୍କେ ଭାଜି କରି ପହେଲା କାଢ଼ିଦେମା ଆଉ ରଖିଦେମା। ସେଥି ଯେତେବେଲେ ଟପିଂ ଦେବା ବେଲ୍କେ ଇଟା ସେ ଇଟା ଦେବା ବେଲ୍କେ ହେଟା ହେଇଯିବା, କରାହେବା। ହେଥିର୍ଲାଗି ମୁଇଁ ପହେଲା କରି ପିଆଜ୍କେ ଭଲ୍ କରି ଭାଜି କରି ତାହାକେ କାଢ଼ିଦେବି। ଆଉ ସେଥିରେ ମୁଇଁ କିଛି ଇଟା କାଣା ନୁ ଇଟା କିସମିସ୍, କିଛି କିସମିସ୍ ମୁଇଁ ଏଇଟା ବି ଭାଜି କରି କାଢ଼ିଦେବି। ଆଉ ଗୁଟେ ସାଇଡ଼୍ରେ ମୁଇଁ ମସଲା ଟିକେ, ଶୀତ୍ ମାସରେ ଆପଣମାନକେ କହିଥିଲି ଆଗରୁ, ଟିକେ ମୁଇଁ ଭାଜି ଦେସି ସବୁ। ଯେତେ ମିକ୍ସ ଏଇଟା ସବୁ ମୁଇଁ ମିଶେଇ କରି ଆଗ ଭାଜି ଦେସି, ଗରମ କରିଦେସି ବେଲେ ଜଲ୍ଦି ମିଟ୍ ହେଇଯିବା ବୋଲିକରି। ତାପରେ ମୁଇଁ ଇଟା ପହେଲା କରି ଗ୍ରାଇଣ୍ଡର୍ କରିଦେବି, ତାପରେ ସେଥିରେ ଲେସୁନ୍ ପିଆଜ୍ କରି ବାଟିଦେବି। ଆଉ ସେଥିରେ ମୁଇଁ ଇଟା କରି ଏଇଟା ସବୁ କାଢ଼ି ଦଉଛେଁ। ଏଇଟା ପିଆଜ୍ ହେଇଗଲା। ପିଆଜ୍ ହେଇଗଲା ପରେ ମୁଇଁ ସେଟାକେ ଯେନ୍ କିସମିସ୍ ବି ଭାଜି କରି ଛାଣି କରି ରଖିଦେଲି। ଆଉ ସେଥିରେ ଫେର୍ ଆଉ ଥରେ ତେଜପତର୍, ଇଟା ଇଲାଇଚି, ଲବଙ୍ଗ୍, ବଡ଼ ଇଲାଇଚି, ଫୁଲକତ୍ରି ଆଉ ଗୁଟେ କାଣା ନୁ, ପାସରି ଯାଇଛେଁ, ସେଟା ବି ଇଟା ଦେଲି। ତାପରେ ପିଆଜ୍ ଦେଲି ଆଉ ସେଟାକେ ଭଲ୍ କରି ଭାଜିଦେମା ଲାଲ୍ ହେଲା ପତେ। ଆଉ ଦେଖାବି ଏଟା। ତାପରେ ମସଲା ମୁସଲି ପକେଇକରି ଭଲ୍ କରି କଷମା। ଏଥିରେ ମୁଇଁ ଦେଖନ୍ ଆପଣମାନେ, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ। ଟିକେ ତେଲ୍ କମ୍ ହେଲା ଯେ ଟିକେ ଅଧିକ୍ ଦେଇଦେଲି, ଆଉ ଟିକେ ଆର୍ ଭଲ୍ କରି କଷମା। ଆଉ ଯେତେବେଲେ ମୋର୍ ମସଲା କଷି ହେଇଗଲା, ସେଥିରେ ମୁଇଁ ମିଟ୍ ମସଲା ଆଉ ଚିକେନ୍ ମସଲା ଆଉ ଇଟା ଦେଇକରି ଭଲ୍ କରି ଆର୍ ଟିକେ କଷି ଦେଇକରି ସେଥିରେ ମୁଇଁ ଯେନ୍ ମେରିନେଟ୍ ଚିକେନ୍ ସେଟାକେ ମୁଇଁ ଦେଇଦେଲି। ଆଉ ସେଥିରେ ଇଟା ସେଟାକେ ପୁରା ଭଲ୍ କରି କଷିଦେମି, ଯେନ୍ତାକି ପୁରା ପାଣି ବାହାରି ଯାଏସି, ପାଣିରେ ଏକା ଚିକେନ୍ଟା ପୁରା ଭଲ୍ କରି ସିଝିଯିବା। ଆଉ ସେଥିରେ ମୁଇଁ ଟିକେ ନୁନ୍ ଦେଇଥିଲି। ଆଉ ଇଟା ଟମାଟୋ ଗୁଟେ କାଟିକରି, ଛୋଟ୍ ଟମାଟୋଟେ, ବଡ଼ଟା ନାଇଁ, ବେଶୀ ଖଟା ହେଇଯିବା। ଏଇଟା ଦହି ଦିଆହେଇଛେ, ଏଇ ଛୋଟ୍ ଟମାଟୋ ଟିକେ ଏଇଟା ଦେଇଦେଲି କରି, ନୁନ୍ ଦେଇଦେଇ କରି ମୁଇଁ ଏଟାକେ ଢାକି ଢାକି କରି, ଢାକି ଢାକି କରି ପୁରା କଷିଦେମି ଭଲ୍ କରି, ଯେନ୍ତାକି ମୋର୍ ଚିକେନ୍ ହେଇଯିବା। ଆଉ ଗୁଟେ ସାଇଡ଼୍ରେ ଇଣ୍ଡକ୍ସନ୍ ଇଆଡ଼େ ମୁଇଁ ପାଣି ଗରମ୍ କରି କରି ରଖିଛେଁ। ଚାଉଲ୍ ଲାଗି ମୁଇଁ ବାସୁମତୀ ଚାଉଲ୍ ନେଇଛେଁ। ଆଉ ଏଟା ନେଇଛେଁ ତେଜ୍ ପତର୍, ଲବଙ୍ଗ୍, ବଡ଼ ଇଲାଇଚି, ସାନ୍ ଇଲାଇଚି, ଆଉ ଗୁଟେ ଏଟା ଯେନ୍ ଦେଖଉଥିଲି ଗୁଟେ ତାର୍ ନାଁ ପାସରି ଯାଇଛେଁ, ଆଉ ଗୁଟେ ସେ ଷ୍ଟାର୍ ଫୁଲ୍ ଯେନ୍ ଫୁଲକତ୍ରି ବୋଲସୁଁ ମୁଇଁ, ଆଉ ଗୁଟେ ହେଟା କାଣା ଯେ ପାସରି ଯାଇଛେଁ, ସେଟାକେ ସବୁ ମିଶେଇଦେଲି, ନୁନ୍ ଟିକେ ଦେଇଦେଲି, ଘି ଗୁଟେ ଚାମଚ ଦେଇଦେଲି, ଆଉ ସେଟାକେ ଡବକିବାକେ ଛାଡ଼ିଦେବି। ଏଟା ଡବକି ଗଲା ପରେ ଚଉଲ୍କେ ଭଲ୍ କରି ଧୁଇ ଦେଇ କରି ମୁଇଁ ଏଟା ଚାଉଲ୍କେ ଲଗେଇ ଦଉଛେଁ, ଯେନ୍ଟାକି ମୋର୍ଟା ଅଧା ହେବା, ବେଶୀ ନାଇଁ, ପୁରା ଅଧା ଭାତ୍ ହେଇଯିବା। ଆଉ ତାପରେ ଇଟା ଭାତ୍କେ ଗାଲି ଦେମା। ଆଉ କହି କହି ପୁରା ଥକା ଲାଗିଯାଉଛି। ଏଟା ସବୁ ଭାତ୍କେ ମୁଇଁ ଦେଇ ଦେଇକରି ଭାତ୍କେ ଗାଲି, ଏଟା ଭାତ୍କେ ଟିକେ ଟିକେ ମୁଇଁ ଏଟା ଘାଟି ଦଉଥିମି, ନାଇଁ ହେଲେ ଲଟ୍କି ଯିବା ଭାତ୍, ତଲେ ଜମି ଯାଏସି। ଆଉ ସେଥିର୍ଲାଗି ଇଟା ମୁଇଁ ଏଇଟା ପହେଲା କରି ଏଟାକେ ଭଲ୍ କରି ଘାଟି ଦଉଛେଁ। ଆଉ ଭାତ୍କେ ଟିକେ ଚେକ୍ କରି ଦେଖମା। ଏଟା ଛନେକ୍ ଛାଡ଼ି କରି ଏଟା ଦେଖିଲି, ମୋର୍ ଭାତ୍ କେତେ ହେଲା, ପୁରା ଅଧା ହେବା। ତାପରେ ମୁଇଁ ସେ ଭାତ୍କେ ଏଟା ଗାଲି ଦେମା। ଆଗରୁ ସିଆଡ଼େ ମୋର୍ ଚିକେନ୍ ସିଝୁଛେ ତଲେ। ଆଉ ମୁଇଁ ଉପରେ ଠିଆ ହେଇକରି ରାନ୍ଧଲେ ଏନ୍ତା କାମ୍ ମାନେ ମୋର୍ ଗୋଡ଼୍ ବହୁତ୍ ଦରଦ୍ ହେସି। ହେଥିର୍ଲାଗି ମୁଇଁ ଗ୍ୟାସ୍କେ ତଲେ ରଖି ପକେଇଛେଁ। ଆଉ ମୁଇଁ ବସିକରି ଇଟା ସବୁ କରୁଛେଁ, ଯେନ୍ତାକି ମତେ ବେଶୀ ହେଟା କରବାକେ ନି ପଡ଼େ, ସବୁ ତଲେ ରଖିକରି ଉଠ୍ ବସ୍ ବି ହେବାକେ ନି ପଡ଼େ। ଆଉ ସିଆଡ଼େ ସିଆଡ଼େ ହଉଥିବ, ହେଥିର୍ଲାଗି ପାଖେ ଇଣ୍ଡକ୍ସନ୍ ପାଖେ। ଆଉ ବିରିୟାନୀ କରବ ବେଲେ ତ ଜାଣିଛନ୍ ଆପଣମାନେ କେତେ ଟାଇମ୍ ଲାଗ୍ସି, ମତେ ତ ବହୁତ୍ ଟାଇମ୍ ଲାଗ୍ସି କରବାର୍ ଲାଗି। ସେଥିର୍ଲାଗି ଏକା ମୁଇଁ ତଲେ ରଖିକରି ଗ୍ୟାସ୍କେ କରୁଛେଁ। ଆଉ ଇଟା ଭାତ୍ ଯେତେବେଲେ ହେଇଥିଲା, ମୁଇଁ ଭାତ୍କେ ପୁରା ଗାଲି ଦେଲି, ଆଉ ମୋର୍ ଚିକେନ୍ ବି ସିଆଡ଼େ ସିଝି ଗଲାନା। ଆଉ ଦେଖନ୍, ଇଟା ମୋର୍ ଭାତ୍ ହେଇଗଲା। ଭାତ୍‌କେ ଜଷ୍ଟ ଜାନ୍ ନି ଜାନ୍ ଟିକେ ତଲ୍ ବସେଇଦେମା, ଯେନ୍ତାକି ଥିର୍ ଥିବା ବେଲେ ହେଇଯିବା। ଆଉ ଇଟା ଆଉ ଚିକେନ୍‌ରେ ପାନି ଦେଇକରି, ଇଟା ଚଟନି ପତର୍ ଦେଇକରି ତାହାକେ ମୁଇଁ ଟିକେ ଗ୍ରେଭି ବନେଇଥିଲି ଆଉ ସେଟାକେ କାଢ଼ିଦେଲି। ତାପରେ ଗଞ୍ଜ୍‌କେ ଟିକେ ସାଫ୍ କରିଦେଇକରି ସେଥିରେ ପହେଲା ମାଂସ ଆଉ ଟିକେ ଗ୍ରେଭି ଦେଇକରି ଗୁଟେ ପରଲ୍ ଭାତ୍ ଦେଇଦେଲି ଆଉ ଭଲ୍ କରି ଢାବି ଦେଇକରି ତାର୍ ତଲେ ତାପରେ ଆଉ ଥରେ ମୁଇଁ ସେଥିରେ ମାଂସ ଦେଇଦେମି। ଦୁଇଥର ମାଂସ ହେଇଯିବା। ଆଉ ଏଇଟା ମୁଇଁ ମାଂସ ଦେଇକରି ସେଥିରେ ଟିକେ ଟିକେ ଗ୍ରେଭି ବି ଦେଇ ଦଉଛେଁ ଆଉ ତାର୍ ଉପରେ ଆଉ ଥରେ ମୁଇଁ ଭାତ୍ ଦେଇଦେବି। ଭଲ୍ କରି ଭାତ୍ ଦେଇକରି ଫେର୍ ଟିକେ ଝୋଲ୍ ମତେ କମ୍ ଲାଗ୍ଲା, ତାର୍ ଗ୍ରେଭି ଟିକେ, ସେଥିର୍ଲାଗି ଆଉ ଥରେ ମୁଇଁ ଏଇଟା ଦେଇଦେଲି। ଆଉ ଭାତ୍ ଭଲ୍ କରି ତାର୍ ଉପରେ ଏଇଟା ଭଲ୍ କରି ଦେଇଦେମା। ଆଉ ତାପରେ ସେଥିରେ ମୁଇଁ ଦେଲି ଏଇଟା କାଣା, କିସମିସ୍। ତାପରେ ଯେନ୍ ଭାଜିଥିଲି କିସମିସ୍ ଆଉ ପିଆଜ୍ ଭଜା ଯେନ୍, ଏଇଟା ପିଆଜ୍ ଟିକେ ଦେଇଦେଲି ଆଉ ଚଟନି ପତର୍ ଟିକେ ଦେଇଦେଲି ସେଥିରେ। ଆଉ ତାର୍ ଉପରେ ଫେର୍ ଆଉ ଥରେ ଭାତ୍ ଦେଇଦେମା ଭଲ୍ କରି। ଭାତ୍ ଦେଇଦେଲା ପରେ ଫେର୍ ମୁଇଁ ଆଉ ଥରେ ଚିକେନ୍ ଦଉଛେଁ ସେଥିରେ। ତିନ୍ ଥର୍ ଚିକେନ୍ ଆଉ ଗ୍ରେଭି, ଯେନ୍ତାକି ଭଲ୍ କରି ହେଇଯିବା। ଅଧା ଯେନ୍ ଥିବା ଗ୍ରେଭିର ଏଟା, ସେଟା ଭାତେ ମିଶିକରି ଖାଏବେ, ସେଥିର୍ଲାଗି। ତାପରେ ଆଉ ଥରେ ମୁଇଁ ଭାତ୍ ଏଟା ଫୁଲ୍ ଦେଇଦେଲି ଆଉ ସେଥିରେ କିସମିସ୍, ଯେନ୍ ବାକି କିସମିସ୍ ଥିଲା, ପିଆଜ୍ ଥିଲା, ସବୁ ଦେଇଦେଲି। ଆଉ ତାପରେ ଚଟନି ପତର୍ ଯେନ୍ ବାକି ଥିଲା, ଭଲ୍ କରି ଚଟନି ପତର୍ ଦେଇଦେଲି। ଯେନ୍ତାକି ଆଉ ଏଇଟା ହଉଛେ fruit colour, green food colour, ତାହାକେ ମୁଇଁ ଏଇଟା ଦେଇ ଦଉଛେଁ। ଆଉ ଅରେଞ୍ଜ ଫ୍ରୁଟ୍ କଲର୍, ଏଇଟା ଦୁଇଟା ଫ୍ରୁଟ୍ କଲର୍ ମୁଇଁ ମିଶେଇ କରି ଦଉଛେଁ, ଯେନ୍ତାକି ଦୁକାନ୍‌ର ଏନ୍ତା ଲାଗ୍‌ବା ଭାବିକରି। ଏଇଟା ଦିସ୍‌ବା ବି ଭଲ୍। ଆଉ ତାର୍ ଉପରେ ମୁଇଁ ମଝିରେ ପାସରି ଯାଇଥିଲି ବିରିୟାନୀ ମସଲା, ସେଟା ଉପରେ ଦେଇଦେଲି। ଆଉ ଏଇଟା ହଉଛି ଗୁଲାପ ଜଲ୍ ଆଉ 2 ଚାମଚ ଘି। ଆଉ ଗୁଟେ ଜିନିଷ୍ ମୁଇଁ ପାସରି ଗଲି, ସେଥିରେ ଲେମ୍ବୁ ରସ୍ 2 ଚାମଚ ଦେବାର୍‌ଟା। ଆଉ ଏଟାକେ ମୁଇଁ ଭାପ୍ ଦେବାର୍ ଲାଗି ମୁଇଁ ପହେଲା କରି ଏଥିରେ ତ ଜାଣା ଢକନ୍ ଦେଲେ ବି ପବନ ଆସ୍‌ବା, ସେଥିଲାଗି ମୁଇଁ ଟିକେ ଅଟା ଚିଟକି କରି ରଖିଥିଲି। ଆଉ ସେଥିରେ ଚାରିଆଡ଼େ ଲଗେଇ ଦେଇକରି ସେଥିର୍ ଉପରେ ଭଲ୍ କରି ଯେନ୍ତାକି ଚେକେଇ ଦେମା ବୋଇଲେ ଟିକେ ଟିକେ ଦାବି ଦାବି ଦେମା, ଲଟ୍କିବା। ଆଉ ତା ଉପରେ ସେ ଥାଲିକେ ମୁଇଁ ଦେଇଦେବି, ଯେନ୍ତାକି ପୁରା ଚପ୍ କରି ଲଟ୍କି ଯିବା। ଆଉ ସେଥିରେ ଆମେ 15 ମିନିଟ୍ ଲାଗି ବସେଇଦେମା, ସିମ୍‌ରେ ବସେଇଦେମା। ଆଉ ତା ଉପରେ ମୁଇଁ ଗୁଟେ ଯେ ଏଇଟା କଡ଼େଇଟେ ଏଇଟା କରିଦେଲି, ଏଇଟା ବସେଇଥିଲି। 15 ମିନିଟ୍ ପରେ ଏଇଟା ଦେଖନ୍ ଏନ୍ତା କାଢ଼ିଦେଲା। ଆଉ ଏଟା ମୁଇଁ ସବୁ କାଢ଼ିଦେଲି, ଯେତେ ଯେନ୍ ଅଟା ଯେନ୍ ଦିଆ ହେଇଥିଲା ହେଟା ଶୁଖି ଯାଇଥିଲା, ସେଟା ମାନକେ କାଢ଼ିଦେଲି। ଆଉ ଦେଖନ୍, ମୋର୍ ବିରିୟାନୀ ପୁରା ହେଇଗଲା ରେଡ଼ି। ଆଉ କେନ୍ତା ଲାଗ୍‌ବା, ଆପଣମାନେ ଘରେ ବନେଇକରି ଖାଇବେ। ଦେଖନ୍, ପୁରା ଦୁକାନ୍‌ର ଟାଇପ୍‌ର ଏନ୍ତା ଦିଶୁଛେ ଘାଣ୍ଟି ଦେଲାକେ। ଆଉ ମୁଇଁ ସେ ତାପରେ କଡ଼େଇରୁ ମୁଇଁ ଏଟା ବାହାର କରିଦେଲି। ଯଦି କରି ଭିଡ଼ିଓ ଭଲ୍ ଲାଗ୍‌ବା ବୋଇଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ।